ଗତଲେ ଖାଇବା ମଜାଟା ପୁରା ବେଶୀ ଥିସି, ଭଲ୍ ଲାଗେ, ହଏ କି ନାଇଁ? ହଏ। ଆଉ ଲୋକ୍ ସାଙ୍ଗେ ସବକୁ ମୋର ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ କି ସବେ ଭଲସେ ଥିବେ। ତ ଆମର ପଲା ଜଗା ହଉଥିଲା, ତ ଆଜି ଲାଷ୍ଟ ସରବା ବେଲେ ଆଜି ଆକ୍ଚୁଆଲି ନା ସେମାନେ କହିଛନ୍ କି ଭୁଜି ଦେବ ଆମକେ ବୋଲିକିନା। ବେଲେ ଆଜି ଆମର କ୍ଷେତରେ ଏନ୍ତା ଭୁଜି ହେବା। ବେଲେ ବାକି ଯାହା କହ, କ୍ଷେତରେ ଖାଇବାର ମଜା ଗୁଟେ ନିକେ ପୁରା ବହୁତ ଅଲଗା, ମାନେ ବହୁତ ଭଲ୍ ଲାଗ୍ସି। ସେଟା ଆଇଟମ୍ ଜାଣା ବି ହେଇଥାଉ ନିକେ, ସେ ଗଛ ତଲେ ବସିକିନା ଖାଇବ ଗୁଟେ ପୁରା ଶାନ୍ତି ଲାଗ୍ସି। ବେଲେ ଆଜି ଖାଇବାର ମଉକା ମିଲିଛେ। ତ ଆପଣମାନେ ଆପଣମାନଙ୍କର ମାନେ ପଲା ଜଗେଇ ସାରଲନ କି ନି ଯେ ଟିକେ କମେଣ୍ଟରେ ଜଣାବ। ବାକି ଚାଲ ଦେଖଉଛେ ଆମର ପଲା ଜଗା କେତେ ଦୂର ଗଲା ଆର୍ କାଣା ଯେ। ତ ଗାଇସ୍, ଏନ ସବୁ ପଲା ଜଗୁଛନ୍, ମୁଇଁ ଏନ ବସିଛେଁ। ପୁରା ନଜାରା ମସ୍ତ। ପବନ ଟିକେ ଟିକେ ବି ହଉଛେ କିନି, ବଢ଼ିଆ ଲାଗୁଛେ। ଚାଲ ତଲକେ ଯିମା ପୁରା, ଏଟା ଉତରିକିନା ଚପଲ ଇନ ଥୋ। Let's go guys. ये थोड़ा ढलान वाला मतलब जगह है। ଖାଲି କଟା କୁଟି ନି ଥୋନ। ଓକେ। ତ ଇଟା ଆକ୍ଚୁଆଲି ନା ଆମର ମାନେ ଗୁଟେ ଦୁଇଟା ଥିସି ଯେନ୍ ମୂଲିଆ କହେସନ୍, ମୂଲିଆ ବୋଲେ ଯେନ୍ଟା ଆଗୁ ରେଡ଼ିଟା କରିକିନା କରସନ୍, ସେମାନେ ଯୋଗେଇ ଦେସନ୍ ନା। ବାକି ତମର ଏଟା ସେଟାକେ କାଣା କହେସନ୍ ଯେ ଟିକେ ଜଣାବ, ଆମର ଏଟା ସେଟାକେ ମୂଲିଆ ବୋଲି କହେସନ୍। ଇ ବାଟେ ଜଣେ ପଲା ଖେଲଉଛନ୍। फिलहाल के लिए मैं इस पेड़ के छत्र छाया में हूँ, जो कि देख सकते हैं आप लोग, छोटा सा पेड़ है। ଏବେ ମତେ ଉତରିବାର ଅଛେ ସେନକେ, ତ ଚାଲ। ତ ଗାଇସ୍, କାଣା ଗୁଟେ ଯେ ମାଡ଼ି ଦେନି ମୁଇଁ। ଏଟା ପୁରା ବ୍ଲଡ ଫ୍ଲଡ ବାହାରି ଗଲା। ସମି ଯାଇଛେ କାଣା ଗୁଟେ କେନ୍ତି। ଇନ ଥିଲା କାଣା ଯେ ମାଡ଼ି। ୟା, ପୁରା ରକ୍ତ ବି ବାହାରି ଗଲା। ଚଲୋ। ଗାଇସ୍, କାଦୋନ ବାସି ଯାଉଛି ପୁରା। ଗୀତ ଗାଉଛ, ଗୀତ ନାଇଁ, ସୁଟିଂ କରୁଛ ତ। ପଲା ଜଗେଇ ସାରିଲା ସବୁ ଲୋକ ହୁଲାହୁଲି ଗୁଟେ ଦେବ ହେଲା, ଇଟୁ ନି ସରଲେ। ବୁଝିଲେ? ଗୀତ ଗାଇବା ଯେ ହୁଲାହୁଲି, ତମେ ଗାଇବ ବୁଆ। ନାଇଁ, ଗୀତ ନାଇଁ, ଇଟା ଗାଇଲେ ବି ହୁଲାହୁଲି ଗୁଟେ ଦେବ। ଗାଇଲେ ହୁଲାହୁଲି ଦେସୁନି। କାଁ ହବା, କିଛି ନାଇଁ। ମଜା ନାଇଁ ଆସେ। ଗୀତ ଗାଇବୁ ବୋଲେ ଶୁଣାବୁ। ଗାଇସ୍, ମୋର୍ ଗୋଡ଼ ଜଲଉଛେ। ହଁ, ସାରା ନ ଯେ। ମୁଇଁ ଜଗଉଛେଁ ପଲ୍ହା। ଜାନେ ନି ଜାନେ, ବଟ୍ ଟ୍ରାଏ କରୁଛେଁ। ଓଏ, ଚେଷ୍ଟା ଟିକେ ଟୁକା ବି ହଉଛେ କି ନି ଯେ ବୟା ଦେଖ, ଏଇଟା ବି ଜଗେଇଛେଁ। ହଁ, ଭଲ୍ ହଉଛେ। ଜାନ୍ନି, ଜାନ୍ନି। ଖାଲି ମୁଇଁ ଏବେ ବାହାରୁଛେଁ। ମୁଇଁ ତ ଟିକେ ଜଗାନି, ହେଁ, ହାଲତ ଖରାପ ହେଇଗଲା, ବାକି ତାପରେ ଜଗଉଛେଁ। ଏବେ ଟିକେ ଗୋଡ଼ ହାତ ଧୁଇ ହେବି। ହେନା ଯେନ୍ ପୁରା କାଟି ଦେଇଛେ ଗୋଡ଼ ବେଲେ ଏଟା ଜଲଉଛେ ଟିକେ। ନାଇଁ, କିଛି ନୁହଁ, ଏଇଟା ଆରାମସେ ଯାଇ ପାରମି ମୁଇଁ। ପୁରା ପାହାଡ଼ ଚଢ଼ବାର୍ ଅଛେ, ନାଇଁ ବୋ, ଠକୁଛେ, ମଜାକ କରୁଛେ। हो गया। ଗାଇସ୍, ହେନୁ ଆଇଲା ପରେ ନା ବସଲା ପରେ ଏତେ ଶାନ୍ତି ଲାଗୁଛେ, କାଁ ହେଲା ଦେଖ, ପୁରା ଟିକେ ଟିକେ ହାୱା ଚାଲୁଛେ ତ ମଜା ଲାଗୁଛେ। ମତେ ମାନେ ପଚରୁଛନ୍ କି ମୁଇଁ ଆମର୍ ଘରେ ସାନ୍ କି ବଡ଼ ବୋଲିକିନା। ଦେଖ, ନାନୀ ଆଉ ମୋର୍ ଭିତରେ ନିକେ ସବେ କନଫ୍ୟୁଜ୍ ହେଇଯାଏସନ୍, ଆମକେ ଟ୍ୱିନ୍ସ ବି ବୋଲସନ୍, ବଟ୍ ଟ୍ୱିନ୍ସ ନାଇଁ ସେ ଆମେ, ସେ ମୋନୁ ବହୁତ ବଡ଼, ମୁଇଁ ଛୋଟ ଲୋକ୍ ଆଏ ହୋ, ସାନ୍ଟା। ମୁଇଁ ଯାଉଛେଁ ଫିଲହାଲ ଗୋଡ଼ ହାତ ଧୋଇବାର୍ ଲାଗି, କାଁ ହେଲା ବୋଲେ ଡ୍ରେସ୍ରେ ବି ମାନେ କାଦ ଲାଗିଯାଇଛେ, ହେଲେ ଯିବାର ଆଗରୁ ଇନୁ ପୁରା ଓହ୍ଲାଇବାକୁ ପଡ଼ିବ। ଦେଖ, ନାଇଁ ପଡ଼େ ଯେ, ହେତ୍କି ବାଲାନ୍ସ ଅଛେ, ଗାଁ ଗହଲିରେ ରହିକିରି ହେତ୍କି ନାଇଁ ପାରମି ବୋଲେ ଗୁଟେ ହେବା କାଁ ହୋ। ଓ, ପଲେଇ ଆନିନ ଜୋରାଟା। ଦେଖ, ମୋର୍ ଗୋଡ଼ର ହାଲତ ଫିଲହାଲ କିଛି ଏନ୍ତା ଅଛେ। ଟିକେ ଗୋଡ଼ ହାତ ଧୁଇ ଦେମାର୍, ଫେର୍ ଦେଖିଯିମା ହେଲା, ତାଲ୍ ମାନେ ପାଚଲା ନା କି ନାଇଁ ଯେ। ବାପରେ, ସଡୁଛେ ଏଇନେ। ପହେଲା ଗୋଡ଼ ଧୁଇ ଦେସି। ଏବେ ତାଲ୍ ଖାଇବାର୍ ଲାଗି ଯାଉଛେଁ, ବେଲେ ତାଲ୍ ପାଚିଛେ ଯେ ପଡ଼ିଛେ କି ନାଇଁ ଯେ ଦେଖମା, ପଡ଼ିଥିଲେ ଖାଇମା ଆରୁ। ତାଲ୍ ଗଛ୍, ଗଛେ ତାଲ୍ ବି ଅଛେ, ପଡ଼ିଛେ ଗୁଟେ, ମୁଇଁ ଭେଟ୍ ପାଇଲି ନା। ଦେଖ, ସେଟା ଭିତରେ ପଡ଼ିଛେ। ଓକେ, ପଡ଼ିଛେ, ଏଇଟା ଗୁଟେ ବି ଛୋଟଟା ପଡ଼ିଛେ। Let's see. Okay, ମିଲଲା ଗୁଟେ। ଏବେ ଦେଖ, ଦୁଇଟା ତାଲ୍ ଧରିଛେଁ ମୁଇଁ। ଫିଲହାଲ କେନ ଗଛ୍ ତଲରେ ଗୁଟେ ବସିକିନା ଖାଇବାର୍ ଲାଗି ଟ୍ରାଏ କରମି। ଏତ୍କି ତ କେବେ ନାଇଁ ଖାଇ ହୁଏ, ବଟ୍ ଯଉଁ ହେନେ ଯଦି କିଏ କିଏ ଖାଇବେ ବୋଲେ ଦେଇଦେମି, ଆଉ ମୁଇଁ ଗୁଟେ ଖାଇମି। ତ ଗାଇସ୍, ତାଲ୍ ଏବେ ଟେଷ୍ଟ କର୍ମା, କେନ୍ତା ଲାଗ୍ବା ଯେ। ବାପରେ, ଏଟା ଖୁଲବାର୍ ଲାଗି ହାଲତ ଖରାପ ହେଇଯିବା। हो गया, इतना जल्दी हो गया। କାନ୍ଦୁଲ ଜଗେଇଛି ସବୁ କାସରା। କେନ୍ତା? କାନ୍ଦୁଲ ଜଗେଇଛି। Yellow, yellow. ତାଲକେ ଦାନ୍ତ ଚିରିକିନା ହେନ୍ତା କଞ୍ଚା ତାଲକେ ବି ଖେଇ ଦେଇଥିନି ମୁଇଁ। ୟେସ୍। ଭଲ୍ ଲାଗୁଛେ। ଏଟାକେ ପିଠା ବି ବନାସନ୍। ହଁ, ପିଠା ବି ବନାସନ୍। ବାକି ମତେ ତ ଖାସ୍ ନାଇଁ ଲାଗେ ଏଥିର୍ ପିଠା, ଏନ୍ତା କଞ୍ଚା ଖାଇବାର୍ ଲାଗି ବେଶୀ ଭଲ୍ ଲାଗେ। ତ ଗାଇସ୍, ଇନ ଇଟା ମୋର୍ ମା ରାନ୍ଧୁଛେ, ଦେଖ, ଏଡ଼କି ବୁଡ଼ା ଗଞ୍ଜ ବସେଇଛେ, କାଁ ହେଲା ବେଲେ ହେନ ସବୁ ଲୋକ୍ ଖାଇବେ। ତ ଭୁଜି ମାଗିଛେ, ଚଉଲ୍ ବି, ସରି, ପାଣି ବି ଫୁଟି ସାରଲା ନା, ଏବେ ଚାଉଲ୍ ଲଗା ହେବା। ଆଉ ଇ ବାଟା ଦେଖ ଧୁଉଛେ, ଏତ୍କି ଗୁଡ଼ା ଚଉଲ୍। ପିନା ଏଟା ସବୁ ଆସି ସାରିଛେ, ଆରୁ ଆସୁଛନ୍ ଏବେ ଖାଇବାର୍ ଲାଗି। ଆଉ ଏବେ ଯେନ୍ ଭୁଜି ହେବା ନା, ପୁରା ମଜା ଲାଗିଯିବା ବସିକିନା ଖାଇବାର୍ ଲାଗି। ସବୁ ଦିଆହେବା, ସବୁ ଦିଆହେବା, ସବୁ ଦିଆହେବା। ପାନ୍ ପିଇବ, ଗିଲାସେ ଦିଆହେବା, ସବୁ ଭେରାଇଟି ଆନି ଦେଇଛେ। ଅସୁବିଧା କରିଛେ। ଖାନା ଖାଅ। ଦୁଇ ଥର ଦେଇଥ, ଆର୍ ଫାଇଦା ଦେଇଥ। କମ୍ କମ୍ ନାଇଁ, ଯେତେ, ହଁ, ଦୁଇ ଦୁଇ ଦିଅ, ଦିଅ। ଗୋଟେ ଚୁନି ତ, ଦୁଇଟା ଚୁନି ଦିଅ। इधर है मछली, अच्छा है। ତ ଗାଇସ୍, ଖାନା ପିନା ଷ୍ଟାର୍ଟ କରି ସାରଲେ ନା। ଖାଉଛନ୍ ସବୁ। ଆମେ ହାଡ଼େ ଡାଏଲ୍, ତମେ ହେନ ଡାଏଲ୍। ମୁଇଁ ବସମି ବୋ, ତମେ ଖାଅ ତ। ହେ ନା? ହଁ, ହେ ଚାମଚ ନା ଦେଇଦିଅ ଡାଏଲ୍। କାଟି ଦିଅ ହେଟା। ଯେ ଖାନା କେନ୍ତା ଲାଗୁଛେ ଯେ ନାଇଁ କହଲ ଯେ ଟିକେ। ଖାନା କେନ୍ତା ଲାଗୁଛେ? ଭଲ୍ ଲାଗୁଛେ? ହଁ, ଗାଇସ୍, ମୁଇଁ ବି ବସଲି ନା ଖାଇବାର୍ ଲାଗି, ଆମେ ସବୁ ଦେଖ ସାଙ୍ଗେ ବସିଛୁଁ। ସ୍ପେଶାଲ ମୁଇଁ ଆନିଛେ ଆଜି ଟମାଟୋ ଚିଟକିବାର୍ ଲାଗି ବୋଲିକିନା ଦେଖିଥିନି। ଆଚାର ଅଛେ। ଚଟକି ଦମା, ଖାଇବାର୍ ନା ପୁରା ଯେନ୍ ମଜା। ଗତଲେ ଖାଇବାର୍ ମଜାଟା ପୁରା ବେଶୀ ଥିସି, ଭଲ୍ ଲାଗେ, ହୁଏ କି ନାଇଁ? ଆର୍ ଲୋକ୍ ସାଙ୍ଗେ ଖାଇଲେ। ହଏ, ଆମେ ଟିକେ ସାଧା ବାଲି କି ନାଇଁ, ହେଥିର୍ ଲାଗି। ଖାଇବା ଷ୍ଟାର୍ଟ କରିନିନ ମୁଇଁ। ଆଇଟମ୍ ଜାଣା ବି ହଉ, ବାକି ମଜା ଲାଗୁଛେ ନାଇଁ କେଁ? ଭଲ୍ ଲାଗୁଛେ। ପାଞ୍ଚ ଲୋକଟା ଭଲ୍ ଲାଗୁଛେ। ଭଲ୍ ଲାଗ୍ସି। ସାଙ୍ଗେ ସଭେ ପୁରା ଏନ୍ତା ବସିକିନା ଖାଇଲେ କିନି ମଜା ଲାଗ୍ସି ପୁରା। ଛୋଟ୍ ଦିନୁ ନା ମୁଇଁ ଗାଇସ୍, ପଲା ଜଗା ହଉଛେ ବେଲେ ଖେତେ ଆସିକିରି ଖାଇମି, ପୁରା ମଜା ଲାଗ୍ସି। ହେନ୍ତା ନାଇଁ ସେ କି ଖାଲି ଭିଡିଓ ବନାବାର୍ ଲାଗି ବୋଲିକିନା ମୁଇଁ ଆଜି ଆଏସି। ଛୋଟ୍ ଦିନୁ ଏକ୍ଚୁଆଲି ନାଇଁ ଆଏସି। ଭଲ୍ ଲାଗ୍ସି ମତେ। ଗାଇସ୍, ଏବେ ସବକେ ସାବୁନ୍ ଦେବାର ଅଛେ। ଚାଲ ଦେମା। ଇଟା ଦେମା, ଇଟା ଦେମା, ଇଟା। କେତେ ଦବ? ଇଟା ଦେମା, ଇଟା ବି ଦେମା, ଇଟା। ହଇ, ହଇ। ତମେ ଦେଲେ ରୁହ, ବୁଆ। ଇଟା ତ ତମର। ଏତ୍କି ରହିଲେ ଯେ ଭାଇ, ଜାନଲ? ହଏ, ଖାଇ ଖୁଆ ସାରିଲା ପରେ ଏଟା ସବେ ଏଇଟା ବସିଛୁଁ, ଶାନ୍ତି ନା ମିଟିଂ। କାହ୍ନା ମନୁଷା ବର୍ଷେ କଥା ନେବା। ହ୍ୟାଶଟ୍ୟାଗ ଆରାମ ବାଲା ମୋମେଣ୍ଟ। ସରିଲା ପରେ ଫେର୍ ଲାଗିଗଲେନ ସେମାନେ ପଲାପୁଲି ଜଗାବାର୍ ନେ। ଆଉ ଏବେ ମୁଇଁ ତ ବି ଘରକେ ଯିବାର ଅଛେ, ମୁଇଁ ତ ପୁରା ସକାଲୁ ଇନେ ଖେତେ ଏକା ଅଛେ। ଆଉ ଏବେ ଯାଇକିନା ଫେର୍ ବାହାରକେ ଟିକେ ଯିବାର ଅଛେ ମତେ କେନ୍ ଆଡ଼େ। ବେଲେ ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ ଟିକେ କରିଦେବେ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ ଟିକେ। ବାଏ।